ଆଜିର ଭିଡିଓଟା ମୁଇଁ ଇନୁ ଷ୍ଟାର୍ଟ କରୁଛେଁ। ଆଉ ଚାଲ ଦେଖମା ଆମର୍ ଘରେ କାଣା ହଉଛେ, କେଚର୍ କେଚର୍ ବହୁତ ହଉଛନ୍। ମାମୁଁ ମତେ ଦେଇଥିଲେ, ମାମୁଁ ମତେ ଦେଇଥିଲେ ବାନ ଝିସିନା, କିଏ ବେଟି ନେଲା ରେ? ଏ ମୋର ହଳଦୀ ଗିନା, କିଏ ବେଟି ନେଲା ରେ? ରଥି, ରଥି। ରମ୍ ପମ୍ ପମ୍, ରମ୍ ପମ୍ ପମ୍, ରମ୍ ପମ୍ ପମ୍, ରମ୍ ପମ୍। ରମ୍ ପମ୍ ପମ୍, ରମ୍ ପମ୍ ପମ୍, ରମ୍ ପମ୍ ପମ୍, ରମ୍ ପମ୍। One two ka four, four two ka one, my name is Bhavan. ଆରେ ବାରେ ବଉଦିଆ ଜନ, ନାଇଁ ଯିବୁ ତୁଇ ଏକଲା ଛାଡ଼ି, ନାଇଁ ଯିବୁ ତୁଇ ଏକଲା ଛାଡ଼ି, ନାଇଁ ଯିବୁ ତୁଇ ଏକଲା ଛାଡ଼ି। ନାଇଁ ବଚି ପାରେ ନ ତୋର ବିନେ ରେ ଜନ, ନାଇଁ ରହି ପାରେ ନ ତୋର ବିନେ ରେ ଜନ। ପିରିୟାତି କରିଥିଲୁ, ତୋତେ ପାଏମି ବୋଲି, ତୋତେ ପାଏମି। ନା ସୁନ୍ଦ ପୋଡ଼ି କରି ଗଲୁ ମତେ ଭୁଲି ରେ, ଗଲୁ ମତେ ଭୁଲି। କାଏଁ ଢଙ୍ଗେ ପ୍ରେମ କଲୁ, କାଏଁ ଯେ ମତେ ପ୍ରୀତି କଲୁ, କାଏଁ ଯେ ମତେ ଭୁଲି ଗଲୁ। ଲୋ, ଫେର୍ ଗା ଲୋ। ଯିବୁ କାଁ, ଭିତର ଯିବୁ କାଁ? ଯା ଭିତରକେ ଯା, ନା ବସବୁ ଯା। ଯା ଭିତର ଯା। କିଛି ବି ବୁତା କରିଚ କରିଚ, ଲାଅ ମେରି ଶାଦି କରବାଅ, ମେରି ଶାଦି କରବାଅ, ମେରି ଶାଦି କରବାଅ, ମେରି ଶାଦି କରବାଅ। ଗୋବିନ୍ଦା ରାଜା। ରେ ବାପା ଆଉ ଇଟା କୃଷ୍ଣାର ସାଙ୍ଗମାନେ ବସିକରି ଅନ୍ତାକ୍ଷରୀ ଖେଲୁଛନ୍। ଯେନ୍ ଦିନ ଯେନ୍ତା ଛୁଟି ଥିସି ଛୁଆମାନଙ୍କର ବେଲେ ଏନ୍ତା ଆଏସନ୍ ଆମର୍ ଘରକେ, ତ ସବୁବେଲେ ଛୁଆମାନେ ଆଉଥିସନ୍ ନ। ଏନ୍ତା ଅନ୍ତାକ୍ଷରୀ ଆଉ କାଁ କାଁ ଖେଲ୍ ମାନେ ଥିବା ବେଲେ ବି ଖେଲସନ୍, ସେଥି ତାର୍ ବାପା ବି ସାମିଲ୍ ହେଇଯାଏସନ୍। ଆଉ ଆମେ ଖାଇ ପିଇ ସାରି ଦେଲୁନ। ଇଟା ଦୁଇପହରେ ଛୁଆମାନେ କହିଲେ ଚାଲ ଗୁପଚୁପ୍ ଟିକେ ବନାମା କହିଲେ ବେଲେ ଆମର୍ ଘରେ ମଇଦା ଟିକେ ଥିଲା ଆଉ ସୁଜି ଟିକେ ବି ଥିଲା, ପୁରା ବହୁତ କମ୍ ସୁଜି ଥିଲା, ଖାଲି ଇଟା ମଇଦା ଏନ। ଆଉ ଏଥି ଆମେ ଗୁପଚୁପ୍ ଟିକେ ବନାଲୁ ଆଜି। ବେଲେ ଇଟା ମୋର୍ ଝି ବେଲି ଲାଗୁଛେ, ଆଉ ମୁଇଁ କାଠଚୁଲ୍ହା ବନାଲି ଦୁଇପହରେ। ଆଉ କାଠଚୁଲ୍ହା ଥିନ ଏନ୍ତା ବନଉଛେଁ, ଯେଟା ପହେଲା ଥର କଲି ବେଲେ ଭଲ୍ସେ ଫୁଲ୍ଲା ନାଇଁ, ଗୁଟେ ଯୁଡ଼େ ଫୁଲ୍ଲା। ଯେନ୍ତା ବି ହେଲା, ମଇଦା ବାଲା ଟିକେ ଭଲ୍ ନାଇଁ ହୁଏ, ବେଶୀ ଭଲ୍ ନାଇଁ ଫୁଲୁଥାଇ, ବହୁତଟେ ପାପଡ଼ ବନି ଯାଉଥିଲା। ଆଉ ଟିକେ ମୋଟା ମୋଟା କରି ଆମେ ଛାନଲୁ ବେଲେ ଭଲ୍ ଫୁଲ୍ଲା। ଦେଖୁନ୍, ନେକ୍ସଟ ଟାଇମ୍ ଇଟା ଦେଲି ବେଲେ ବହୁତ ବଢ଼ିଆ ଫୁଲିଛେ। ଅଧା ପାପଡ଼ ହେଇଗଲା ଆଉ ଅଧା ଫୁଲ୍ଲାଟା ବେଲେ ମୁଇଁ ଅଲଗା ଅଲଗା କାଢ଼ିଦେଲି, ପାପଡ଼ ବାଲାଟା ଅଲଗା ଆଉ ଫୁଲ୍ଲାଟା ଅଲଗା। ଦେଖୁନ୍, ଏଟା ମୋର୍ ପୁଅ ଆସିକରି ଭିଡିଓ କରୁଥିଲା, ଦେଖୁଛି କେନ୍ତା ହଉଛି ଯେ ମୁଇଁ ଟିକେ ଦେଖେଇ ଦେସି ଗାଇଜ୍ ମାନକେ କହିକରି। ଦେଖୁନ୍, ତାପରେ ଏଟା ଲଭଲି ଆଉ କୃଷ୍ଣା ଦୁହେ ଚଟନି ବନାଲେ। ଯେନ୍ ସାଇଡ୍ ଲାଲ୍ ଦିଶୁଛେ, ହଁ। ଚଟନି। ଲଭଲି ମିର୍ଚା ବାଲା ବନାଲା, କୃଷ୍ଣା ତ ଝାଲ୍ ନାଇଁ ଖାଏ, ହେଥିଲାଗି ସେ ସାଦା ସାଦା ବନାଲା। ଆଉ ତାହାକେ ଗୁଟେ ଖାଇକରି ଦେଖ କେନ୍ତା ଲାଗୁଛେ କହିଲି ବେଲେ ସେ ନିଜେ ଏଇଟା ପାଏନ୍ ବି ନିଜେ ଗୁଲିଛେ, ସେ ଜଲଜିରା ଥି, ଆମର ତେତେଲ୍ ନି ଥାଇ, ଜଲଜିରା ଆଉ ଲେମ୍ବୁ ଥିଲା, ହେଥି ପାଏନ୍ ଗୁଲିଛେ, ଏଇଟା ଖାଉଛେ। କେନ୍ତା ଲାଗୁଛେ ଖାଲି କହ, ଇଆଡ଼େ ଦେଖ। ଖାଇ ଖୁଆ ସାରଲୁଁ, ଇଟା 4 ବାଜଲାନ, ବେଲେ ବାହାରକେ ଟିକେ ବାହାରସିଁ କହେଲି ଆଉ ବାହାରଲି, ବେଲେ ଭିଡିଓ ବି ଟିକେ ବନେଇ ପକାସିଁ ଭାବଲି, ମୋବାଇଲ୍ ଧରିକରି ବାହାରଲି। ଇଟା ଆମର୍ ସିନ୍ଟେକ୍ସ ଏ ଦେଖୁନ୍, ବାହାରେ ରଖିଛୁଁ, ଆଗଲି ଏନ୍ତା ନି ଥାଇ। ଆଉ ଆପଣମାନକେ ଟିକେ ଆମର୍ ଇ ବାଟଟା ଦେଖେଇଦେମି ବୋଲିକରି ବାହାରିଛେଁ। ଛୁଆମାନେ ମତେ ଦେଖଲେ କି ଇଟା ଡାକୁଛନ୍ ଦେଖୁନ୍। କହ, କହ। ହଁ। ମୋର୍ ଭିଡିଓ କରବାର୍ ଦେଖଲେ ଇମାନେ ପୋଜ୍ ଦେବାର୍ ଷ୍ଟାର୍ଟ କରିଦେସନ୍। ଆଗଲି ଭିଡିଓ ମାନକେ ବି ଦେଖିଥିବେ, ଇମାନେ ଆସିଛନ୍। ଆଉ ଏଇଟା ଦେଖୁ, ସାବୁନ୍ ରେସ୍ ଖେଲୁଛନ୍ ଇ ଛୁଆମାନେ। ଆପଣମାନଙ୍କର ଜାଗାନେ ଖେଲସନ୍ କି ନି ଯେ ବତାବେ। ହେଥିଲାଗି ଟିକେ ଆପଣମାନକେ ଦେଖେଇ ଦେସି ବୋଲି ଭାବଲି। ଆଉ ଇଟା ଦେଖୁନ୍, ଆମର୍ ଗଲି ରୋଡ୍ ଆଏ। ଆଗଲି ଆମର୍ ଇ ରୋଡ୍‌ଟା କଞ୍ଚା ଥିଲା, ମାଟିର୍ ରାସ୍ତା ଥିଲା। ଆଉ ମୋର୍ ଆଗଲିର୍ ଭିଡିଓ ମାନକେ ଯଦି ଆପଣମାନେ ଦେଖିଥିବେ ବୋଇଲେ ଦେଖିଥିବେ, ଇଟା ପୁରା ମାଟିର୍ ହିଁ ରାସ୍ତା ଥିଲା। ଏନ ଆମର୍ ଗେଟ୍‌ଟେ ଲାଗିଥିଲା, ସେ ଗେଟ୍‌କେ ଆମେ ହିଟେଇ ଦେଇଛୁଁ ରୋଡ୍ ବନଲା ବେଲେ। ଆଉ ଚାଲୁନ୍, ଆପଣମାନକେ ମୁଇଁ ଆମର୍ ଘର୍ ଦେଖାମି, ବାଟ୍ ଦେଖାମି, କେନ୍ତା ହେଇଛେ ଏଟା। ଆମର୍ ଗେଟ୍‌ଟା ପୁରା ଅଧା ଢାପି ହେଇଯାଇଛେ, ଏ ରାସ୍ତାର ଲାଗି ଉଞ୍ଚା ହେଇଯାଇଛେ। ଆଉ ହେ ସିଟ୍ ବି ଛି ହେଇଯାଏସି ଏଠାନୁ। ଆଉ ଏ ବାଟେ ବାଟେ ଆମେ ସିଣ୍ଟେକ୍ସ ରଖିଛୁଁ, କାଏଁଯେ କି ଖରା ମାସେ ପାଏନ୍ ନି ଆଉଥାଇ ତ, ବେଲେ ସେ ଟ୍ୟାଙ୍କର୍ ମାନେ ଆନସନ୍ କିନି, ବେଲେ ଭରବାର୍ ଲାଗି ଏ ସିଣ୍ଟେକ୍ସକେ ହେନେ ରଖିଦେଇଛୁଁ ବାଟେ। ଭିତର୍ ଆଡ଼େ ତ ଯାଇ ନି ପାରେ ଟ୍ୟାଙ୍କର୍‌ଟା, ହେଥିର୍ ଲାଗି। ଆଉ ଆଜକା ମାଛ୍ ମାରିକରି ଆନିଥିଲେ ମୋର୍ ଆଜ୍ଞା, ଇଟା ଦେଖୁନ୍ କାଟି ଦେଇଛନ୍, ମୁଇଁ ରଖି ଦଉଛେଁ, ଆଜ୍ ନି ପାରେ ମୁଇଁ ରାନ୍ଧି କହେଲି, କାଏଁଯେ କି ଆଜ୍ ସକାଲେ ବି ଆମେ ଖାଇଥିଲୁଁ ମାଛ୍। କେତେ ଏନି ଟାଇମ୍ ମାଛ୍ ମାଛ୍ ଖାଏବ? ଆଉ ଦେଖୁନ୍, ମୋର୍ ଫ୍ରିଜ୍‌ର ଲାଇଟ୍‌ଟା ଖରାପ୍ ହେଇଯାଇଛେ, ହେଥିର୍ ଲାଇଟ୍ ନି ଜଲବାର୍। ଫ୍ରିଜ୍ ବହୁତ୍ ବଢ଼ିଆ ଅଛେ, ବଢ଼ିଆ ଚଲସି, କିନ୍ତୁ ଲାଇଟ୍ ନି ଜଲବାର୍। ଆଜିର ଭିଡିଓକେ ଏଣ୍ଡ କରବାର ଆଗରୁ ମୁଇଁ ଆପଣମାନକେ ଗୁଟେ ଜିନିଷ୍ ଦେଖାବାର୍ ଲାଗି ଚାହୁଁଛେଁ। ଦେଖୁନ୍, ଇଟା କହେସନ୍ ମିରର୍ ମୋଜାଇକ୍ ଆର୍ଟ, ଆଉ ଇଟା ମୁଇଁ ନିଜେ ବନେଇଛେଁ। ଆଉ ଯଦି ଆପଣମାନକେ ଇତାର୍ ଫୁଲ୍ ଭିଡିଓ ଦେଖବାର୍ ଅଛେ, ଇଟା ମୁଇଁ କେନ୍ତା ବନେଇଛେଁ, ତ ଆପଣମାନେ କମେଣ୍ଟ କରବେ, ଆଉ ମୁଇଁ ଜରୁର୍ ଇତାର୍ ଫୁଲ୍ ଭିଡିଓ ବନେଇକରି ଦେଖାମି ଆପଣମାନକେ। ଆଉ ଇଟା ମୋର୍ ପହଲା ଆର୍ଟ ଆଏ, ଆପଣମାନକେ ଦେଖଉଛେଁ ଯେନ୍ଟା, ନହେଲେ ତ ମୁଇଁ ଘରେ ବହୁତ ଜିନିଷ୍ ବନେଇକରି ରଖିଛେଁ। ଏ ଦେଖୁନ୍, ଉପରେ ଇଟା ଗୁଟେ ବି ଅଛେ, ଇଟା ବି ମିରର୍ ଆଉ କୋନ୍‌ରେ ବନେଇଛେଁ। ମୁଇଁ ତ ଏନ୍ତାଟା ବହୁତ ଜିନିଷ୍ ବନାସି, କିନ୍ତୁ ମୁଇଁ ନି ଜାନିଥାଇ ତାକେ ମିରର୍ ମୋଜାଇକ୍ ଆର୍ଟ କହେସନ୍, ୟୁଟ୍ୟୁବରେ ଦେଖଲି ବେଲେ ଜାନଲି। ଆଉ ଆଜିର ଭିଡିଓ ଯଦି ଆପଣମାନକେ ଭଲ୍ ଲାଗିଥିବା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଜରୁର କରିଦେବେ। ଆଉ ଭେଟମା ନେକ୍ସଟ ଭିଡିଓରେ। Bye bye.